ନମସ୍କାର। ଅଷ୍ଟାଦଶ ପୁରାଣରେ ବ୍ୟାସ ଋଷିଙ୍କର ଦୁଇଟା ବଚନ ଅଛେ। ଗୋଟେ ବଚନ ହେଲା ପୁଣ୍ୟ, ଆଉ ଗୋଟେ ବଚନ ହେଲା ପାପ। ସେ କହିଛନ୍, ଅଷ୍ଟାଦଶ ପୁରାଣେଷୁ ବ୍ୟାସସ୍ୟ ବଚନ ଦ୍ୱୟ, ପରୋପକାର ପୁଣ୍ୟାୟ ପାପାୟ ପରପୀଡ଼ନମ। ପୁଣ୍ୟ କରବାରଟା ହଉଛେ ଲୋକଙ୍କର ମଙ୍ଗଳ କାମନା କରବାରଟା, ଲୋକଙ୍କର ମଙ୍ଗଳ କରବାରଟା, ଆଉ ପାପଟା ହଉଛେ ଲୋକଙ୍କର ମନେ କଷ୍ଟ ଦେବାରଟା। ଆମର କରବାର କାମ ଦ୍ୱାରା, ଆମର ଆଚରଣ ଦ୍ୱାରା, ଆମର ବ୍ୟବହାର ଦ୍ୱାରା କାହାକେ ମନେ କଷ୍ଟ ହଉଛେ, ସେଟା ହଉଛେ ପାପ। ସେନ୍ତା ଆମର କର୍ମ ଦ୍ୱାରା, ଆମର ଆଚରଣ ଦ୍ୱାରା କାହାର ମଙ୍ଗଳ ହଉଛେ, କାହାକେ ଶାନ୍ତି ଲାଗୁଛେ, ସେଟା ହଉଛେ ପୁଣ୍ୟ। ଯଦି ଭଲ ଲାଗଲା, ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ। ଧନ୍ୟବାଦ।